ଆଜ୍ଞା, ଦଦା ବହୁ ଯଦି ନିର୍ଲଜ ହେଇକିରି କାମ୍ କରବେ ହେଲେ କାଣା କର୍ମା? କିନ୍ତୁ ଆମକେ ତ, ମୁଇଁ ଯେନ୍ତା ନିଜକେ ନିଜେ ସାମ୍ବାଦିକ କହେସିଁ, ନିଜର୍ କାମ୍ ଇମାନଦାରୀ ଥି କରି ପଡ଼ବା ନା। ଯେନ୍ତା କିରି ହେଲେ ମୋର୍ କାମ୍ ଏ ସତ୍ ପ୍ରଘଟ କରବାର୍, ଲୋକ୍ ଲୋଚନ୍କେ ଆନବାର୍, ଆଉ ମୁଇଁ ସେଟା କରବାର୍ ନୁ କେଭେ ପଛଘୁଞ୍ଚା ନାଇଁ ଦିଏ। ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନା ଥି ଆଇছি କିଛି ନୂଆ ତଥ୍ୟ ନେଇକିରି, କିଛି ନୂଆ ସୂଚନା ନେଇକିରି। ଦର୍ଶକ ବନ୍ଧୁ, ଯେନ୍ତା କି କାଏଲ୍ 29 ତାରିଖ ଆମେ ଗୁଟେ ଏପିସୋଡଟେ ପବ୍ଲିକ କରାହେଲା, ଆଉ ଆପଣ ନିଶ୍ଚିତ ଭାବରେ ଦେଖିଥିବେ କହିକିରି ମୁଇଁ ଭାବୁଛେଁ ଯେ ପୁଞ୍ଜିପତିଙ୍କର ପ୍ରୋଜେକ୍ଟ ପିଲର ଆଉ ମାନେ 300ଟା ଦୋକାନ କାହାର କହିକିରି। ସେଟାକେ ଆଜ୍ ଆମେ ଆଉ ଟିକେ ଆଗକେ ବଢ଼ାମା ଷ୍ଟୋରିକେ। ଦର୍ଶକ ବନ୍ଧୁ, କାଏଲ୍ ଯେନ୍ତା ସେଟା 29 ତାରିଖ ଦିନ ଆମେ କରଲା ବେଲେ ଉପର ବେଲା ମତେ ଗୁଟେ ହସ୍ତଗତ ହେଲା ଚିଠିଟେ, ଇଟା ଯେନ୍ଟା କି ଆପଣମାନକେ ଦେଖଉଛେଁ। ହେଲେ ଇ ଚିଠିଟା ହଉଛେ Office of the Honourable Union Minister for Tribal Affairs, Government of India, ମାନେ ଆମର ଜୁଏଲ ଓରାମ ମହୋଦୟଙ୍କର ଅଫିସର, ତାଙ୍କର ଟୁଅର ପ୍ରୋଗ୍ରାମ ଏ ବେସିକାଲି। ହେଲେ ମୁଇଁ ଯେନ୍ଟା କହୁଥିଲି, ଯେନ୍ଟା କି କାଏଲ୍, ଇଟା ନୋଟ୍ କରୁନ୍, କାଏଲ୍ ହଉଛେ ସ୍ୱାୟତ୍ତ ଶାସନ ଦିବସ। ଏଖେନ୍ ବିଜେପି ନେତୃତ୍ୱାଧୀନ ସରକାର ଅଛେ, ଆଉ ପୌରପାଳିକା ଥି ବିଭିନ୍ନ ୱାର୍ଡରେ ଆପଣଙ୍କର 17 ନମ୍ବର, 13 ନମ୍ବର, 3 ନମ୍ବର, 14 ନମ୍ବର ନୁ ନେଇକିରି ଆପଣଙ୍କର 18 ନମ୍ବର, 5 ନମ୍ବର, ବିଭିନ୍ନ ପ୍ରକଳ୍ପ ସବୁ ଉଦ୍ଘାଟନ ହେବା। ତାହେଲେ ଭାବୁନ୍, ଆମେ କାଏଲ୍ ଯେନ୍ ତିନିଟା ବେନାମୀ ପ୍ରୋଜେକ୍ଟ ପିଲର, ପୁଞ୍ଜିପତିଙ୍କର ପ୍ରୋଜେକ୍ଟ ପିଲର ବିଷୟରେ କଥା ହଉଥିଲା, ଯେନ୍ ରାଜସ୍ୱ ଜାଗାକେ କବ୍ଜା କରିକିରି ପୌରପାଳିକା ସେନେ 300 ଦୁକାନ ବନାବି କହୁଛେ, ସେ ବିଷୟରେ ଯେନ୍ କଥା ହଉଥିଲା, ସେଟା ବି ଇଥି ମେନସନ୍ ଅଛେ। ବେଲେ ଏଖେନ୍ କଥା ରହେଲା, କାଏଲ୍ ସ୍ୱାୟତ୍ତ ଶାସନ ଦିବସ ଥି ଯେନ୍ ଜାଗା ପୌରପାଳିକା ଲିଜ୍ରେ ବି ନି ନେଇ କି ପୌରପାଳିକାକେ ସେ ଜାଗା ରାଜସ୍ୱ ବିଭାଗ ହସ୍ତାନ୍ତର ବି ନି କରି, ଯଦି କରିଛେ ପୌରପାଳିକା ତାର ସବୁତ ଦେଖଉ, ନି କରି ମୋର୍ ହିସାବରେ, ହେଲେ ସେଟାକେ ବି ମନ୍ତ୍ରୀ, ଆମର୍ ଭାରତ ସରକାରଙ୍କର ମନ୍ତ୍ରୀ ଜଣେ ସେଟାକେ ଉଦ୍ଘାଟନ କରବେ କେଁ? ମେ ବି କିଛି ଦିନ ଆଗରୁ ଯେନ୍ତା କି ଯେନ୍ ଗୋଲ ଛକ୍ ମୁଇଁ କାଏଲ୍ ବି କହିଥିଲି, ଆମର୍ ଶଙ୍କରାର ଗୋଲ ଛକ୍ ଯେନ୍ ବାଇପାସର, ସେଟାକେ ଯେନ୍ତା ଉଦ୍ଘାଟନ କରିଗଲେ, ତାର କିଛି ମାନେ କାଗଜ ପତର ନି ଥାଇ, କେନ୍ ଫଣ୍ଡ ନୁ ହେଇଛେ କାଣା କହିକିରି, କିନ୍ତୁ ସେଟା ଉଦ୍ଘାଟନ ହେଇଗଲା। କିନ୍ତୁ ଇଟା ଦେଖୁନ୍, ରାଜସ୍ୱ ବିଭାଗର ଜାଗା, ସବ୍ କଲେକ୍ଟର, କଲେକ୍ଟର ତାର ମାଲିକ, ଆଉ ଇଦି ପୌରପାଳିକା କେନ୍ ହିସାବରେ ସେନେ 300ଟା ଦୁକାନ ବନାବି କହିକିରି ଭାବୁଛେ। ବହୁତ ଲୋକ କହେଲେ ଯେ ଜିଲ୍ଲାପାଳକେ କାଁଜେ କ୍ୱେଶ୍ଚନ୍ ନି କରବାର୍ କହିକିରି। ସେଟା ସରକାରୀ ନୋଟିସ କୌଣସି ହିସାବରେ ନି ହେଇ ଯେ ଆମର୍ ଜିଲ୍ଲା ପ୍ରଶାସନ ନୋଟିସ କରତା ସେନେ ହେବା କହିକିରି। ହେଲେ ନିଶ୍ଚିତ ଭାବରେ ମୁଇଁ ପ୍ରଶାସନକେ କ୍ୱେଶ୍ଚନ୍ କରିଥିତି, କିନ୍ତୁ ମୋର୍ ସୋର୍ସେସ୍ ନୁ, ମୁଇଁ ରାଜସ୍ୱ ବିଭାଗ ନୁ ଯେନ୍ଟା ମୋର୍ ସୂଚନା ପାଇଲି ଯେ ସେ ଜାଗା ପୌରପାଳିକାକେ ହସ୍ତାନ୍ତର କରା ନି ଯାଇ କହିକିରି, ବେଲେ ପୌରପାଳିକା ବି ସେଟା ଇଲିଗାଲ ଉପାୟରେ କନଷ୍ଟ୍ରକ୍ସନ କରବା କାଏଁ? ଆଉ ଗୁଟେ ଜିନିଷଟେ ମୋର୍ ମନ୍କେ ଆଏଲା ଦର୍ଶକ ବନ୍ଧୁ, ଯେ 15 ନମ୍ବର ୱାର୍ଡ ଥି ଗୁଟେ କୃଷକ ବଜାର ବି ହେବା କହିକିରି, ଯେନ୍ଟା କି ଆପଣଙ୍କର ସେ ରାଇସ୍ ମିଲ୍, LIC ଆଉ ଯେନ୍ ପୋଷ୍ଟାଲ କଲୋନୀ ପାଖେ ଯେନ୍ ଅଛେ, ସେନେ ହେବା କହିକିରି। ବେଲେ ଗୁଟେ କୃଷକ ବଜାର ଯେନ୍ ବିଜଲି ବନ୍ଧ ତରା ଥି ଅଛେ, ପଞ୍ଚମୁଖୀ ହନୁମାନ ପାଖେ, ସେ କୃଷକ ବଜାରକେ କିଏ ଆବରିଛେ? କୁଚନି ମାନେ ଆବରିଛନ୍ ସେଟା ଆଏଜ୍ ତକ୍, ମାନେ ସେଟାକେ ବାହାର କରି ନି ପାରନ୍ କୁଚନି ଗିରାକେ କୃଷକ ବଜାର ଥି, କୃଷକ ନିନ, ଇଟା ସମସ୍ତେ ମାନବ। ହେଲେ ଆଉ ଗୁଟେ କୃଷକ ବଜାର କରାଯାଉଛେ। ଠିକ୍ ଅଛେ, କରାଯାଉ, ସେଟା ପଛେ ଆମେ ପରବର୍ତ୍ତୀ ସମୟରେ କଥା ହେମା। କିନ୍ତୁ ଇ 300ଟା ଦୁକାନ ନମ୍ବର ନି କରାଯାଏ, ସେଟାକେ ମାର୍କେଟ କମ୍ପ୍ଲେକ୍ସ କରାଯାଇଛେ ଏଇଥି। କିନ୍ତୁ ମୁଇଁ ଜାଣିଛେ ପ୍ରାୟ 300ଟା ଦୁକାନ ହେବା। ଆଉ ସେଟା ମାନେ ମୁଇଁ ଯାହା ସୋର୍ସେସ୍ ନୁ ଜାନଲି, ସେଟା ମିଡ଼ିଆ ନୁ ନେଇକିରି, ସରକାରୀ ଅଫିସର ନୁ ନେଇକିରି, ୱାର୍ଡ ମେମ୍ବର ନୁ ନେଇକିରି, କାଲି ଯେନ୍ତା କହେଲି, ରାଜନୈତିକ ଦଲର ନେତା ନୁ ନେଇକିରି ସମସ୍ତେ ଭାଗ ହେଇଯାଇଛନ୍। ଆଉ ଦର୍ଶକ ବନ୍ଧୁ, ଗୁଟେ ଛୋଟ ଯୋଗ ବିଯୋଗ ଆପଣ କରି ପକାଉନ୍, ଗୁଣନ ହରଣ କରି ପକାଉନ୍। ଯେନ୍ତା କହେଲି, ଏନକେକେ ଛକରେ ବି କିଛି ବନବାର ଅଛେ, ବିର୍ସା ମୁଣ୍ଡା ଛକ୍ ଯେନ୍ଟା, ସେନେ ବି ଗୁଟେ ଭେଣ୍ଡିଂ ଜୋନ୍ ହେବାର ଅଛେ। ସେନେ ଯେନ୍ ଆଘରୁ ସଦର ବ୍ଲକ ସୁନ୍ଦରଗଡ଼ ଜରିଆରେ କିଛି ଦୁକାନ ନିର୍ମାଣ ହେଇଥିଲା, ପୌରପାଳିକା ବାଣ୍ଟଲା, ସେଟା ବି କିଛି କିଛି ଅଫିସର କରା ପୌରପାଳିକାର ପଇସା ଖାଇଛନ୍, ମୁଇଁ ଜାନିଛେଁ। ତାର ସବୁତ ନ ଦୁସରା କଥା, କିନ୍ତୁ ଜାନିଛେଁ ଟା ଜାନିଛେଁ। ବେଲେ ସେ ଭିତରୁ ଗୁଟେ ଦୁକାନ, ଆହୁରି ଦୁକାନ ହେଇପାରେ, କିନ୍ତୁ ଯେନ୍ ଦୁକାନ ଜାନିଛେଁ, ଗୁଟେ ଦୁକାନ 17 ଲକ୍ଷ ଥି ଆଉ ଜଣକେ ଯିଏ ପାଇଥିଲା, ଯାହାର ନାଁରେ ଏଲଟ ହେଇଥିଲା, ସେ ଆଉ ଜଣକେ ବିକ୍ରି କରିଦେଲା 17 ଲକ୍ଷ। ଆଉ ସେ ଏଖେନ୍ ଆଉ ଗୁଟେ ଦୁକାନ ଭଡ଼ା ନେଇକିରି ସେନେ ରହୁଛେ। କିନ୍ତୁ ଆପଣ ଦେଖୁନ୍, ସୁନ୍ଦରଗଡ଼ ଯେତ୍କି ବି ପୌରପାଳିକା ଦୁକାନ କରିଛେ, ପୌରପାଳିକାର ଯଦି ସତ୍ ସାହସ ଅଛେ, ହେଲେ ମାସକ କେତେ ରେଭିନ୍ୟୁ ସେନୁ ଜେନେରେଟ୍ ହଉଛେ, କେତେଟା ଦୁକାନ ରେଗୁଲାର ଭଡ଼ା ଦଉଛନ୍ କହିକିରି ଚେୟାରମ୍ୟାନ୍ ମହୋଦୟ କହୁନ୍ କି ଇଓ ମହୋଦୟ କହୁନ୍। ଇଓ ଯେନ୍ତା କାହାରି କଥା ନି ଶୁନାତ୍, ଫୋନ୍ ନି ଉଠାନ୍, କମ୍ ସେ କମ୍ ଚେୟାରମ୍ୟାନ୍ ମହୋଦୟ ତାର ଉତ୍ତର ଦଉନ୍ ଯେ କେତେ କଲେକ୍ସନ୍ କରୁଛନ୍। ଇଦି ଯେନ୍ 300 ଦୁକାନ ବନାବ ବିଭିନ୍ନ ଜାଗାରେ, ବେଲେ ସେ 300 ଦୁକାନ ମୁଇଁ ଯେନ୍ତା କହେଲି, 17 ଲକ୍ଷ, ସରି, 17 ଲକ୍ଷରେ ଯେନ୍ତା ସେ ଆଉ ଜଣକେ ବିକିଦେଲା, ହେଲେ ହସ୍ପିଟାଲ ଛକରେ ଠିକ୍ ଅଛେ, ଲିଗାଲ ଜାଗା ଥି ବନେଇ ବି ପକାଲ, ହେଲେ 17 ଲକ୍ଷ ଯଦି ଏନକେକେ ନେ ବିକ୍ରି ହଉଛେ, ପ୍ରାୟ 30 ଲକ୍ଷ କାଁଜେ ବିକ୍ରି ନି ହେବା ହସ୍ପିଟାଲ ଛକର ଦୁକାନ? ଆଉ ନିଶ୍ଚିତ ଭାବରେ ହେବା, ସେଟା ବହୁତ ଲୋକ୍ ଯେନ୍ତା କହେଲି ଯେ ସମସ୍ତେ ଭାଗ ବଣ୍ଟା ହେଇଯିବେ। ହେଲେ 30 ଲକ୍ଷ ଯଦି ପାଞ୍ଚ ପାଞ୍ଚଟା ଦୁକାନ ଜନକେ ଦେଇକିରି ଶାନ୍ତ କରାଯାଏ, ହେଲେ 5 ତିରି 15, 1.5 କୋଟି ଟଙ୍କା। ଏଖେନ୍ ଆପଣଙ୍କର ଦିମାଗ ହଲିଗଲା କି ନି ଦର୍ଶକ ବନ୍ଧୁ? 1.5 କୋଟି ଟଙ୍କା। ଇଟା ସୋଜ୍ ମଜାକ କଥା ନୁହେଁ, ଇଟା ରିଏଲିଟି ଆଏ। ଆମର୍ ସୁନ୍ଦରଗଡ଼ ଏନ୍ତା ହଉଛେ, 17 ଲକ୍ଷ ତ ଯଦି ବିକ୍ରି ହେଲା ଏନକେକେରେ କମ୍ପ୍ଲେକ୍ସରେ, ହେଲେ 30 ଲକ୍ଷ ହସ୍ପିଟାଲ ଛକରେ ବିକ୍ରି ନି ହେବା କାଏଁ? ଆପଣ ଚିନ୍ତା କରୁନ୍। ପଇସା ଦେଇକେ ଯେ ବାହାରିଆ ଲୋକ୍ ବହୁତ ଅଛନ୍ ସୁନ୍ଦରଗଡ଼ରେ, ବାହାରର ରାଜ୍ୟର ଲୋକ୍ ବହୁତ ଅଛନ୍, ଇଲିଗାଲ ଉପାୟରେ ପଇସା କମେଇକିରି ଅଛନ୍, ସେମାନେ ପଇସା ଦେଇକିରି ଘିନି ପକାବ। ଲୋକାଲ ଲୋକ୍ ଏତ୍କି ଗେଜାତ, ଆପଣ ମୋର୍ ସହ ସହମତ ହେବେ ଯେ ସେ ଦୁକାନକେ ଭଡ଼ା ଥି ଲଗେଇଦେବେ ୟା ଦୁସରା ଲୋକକେ ବିକ୍ରି କରିଦେବେ ନିଶ୍ଚିତ ଭାବରେ। ବାରମ୍ବାର ମୁଇଁ କହି ଆଉଛେଁ, ଯେତ୍କି ଯଦି ଆପଣ ମାର୍କେଟ କମ୍ପ୍ଲେକ୍ସ ତିଆରି କରୁଛନ୍, ହେଲେ ଯିଏ ନିଜେ ଦୁକାନ କରବା ସେ ଲୋକକେ ଦଉନ୍। କିନ୍ତୁ ଏନ୍ତା ହଉଛେ କାଁ? ଆଉ ଯେନ୍ ଶୌଚାଳୟ ତରାଥି ଦୁକାନ ବନାବେ କହୁଛନ୍, ଆମେ ଜିଲ୍ଲାପାଳ ଯେନ୍ ଇତାର ପୂର୍ବ ଜିଲ୍ଲାପାଳ ଥିଲେ, ତାଙ୍କେ ଯାଇକିରି ଆମେ ଅନୁରୋଧ କଲୁ, ଆଜ୍ଞା, ଆମେ ଏନେ ଜର୍ଣ୍ଣାଲିଷ୍ଟ ଆସୋସିଏସନ୍, ଆମେ ଜର୍ଣ୍ଣାଲିଷ୍ଟ ମାନେ ଯେନ୍ ଅଛୁଁ, ଇନେ ଆମର୍ ଅଫିସ କର୍ମୁ କହିକି, କିନ୍ତୁ ରେଭିନ୍ୟୁ ଜାଗା ହେନ୍ତା ଦେଇନି ହୁଏ କହେଲେ। ବେଲେ ନୂଆ ଜିଲ୍ଲାପାଳ ଆଇଲେ ବେଲେ ନିୟମ କାନୁନ ବଦଲି ଗଲା କାଁ? ସେଟା ଜର୍ଣ୍ଣାଲିଷ୍ଟ ଆସୋସିଏସନକେ ଜାଗା ଦେଲେ ବି ସେହି ନିୟମ କାନୁନ ଆଏ, ଲିଜ୍ ହେବା ୟା ସରକାର ହ୍ୟାଣ୍ଡ ଓଭର କରବା କାଗଜ ପତ୍ର ସହିତ, ୟା ପୌରପାଳିକା ଦେଲେ ବି ସେହି ନିୟମ କାନୁନ ଆଏ। କିନ୍ତୁ ସରକାରୀ ତନ୍ତ୍ର ଯଦି ନିୟମ କାନୁନ ପାଳନ ନି କରବା, ହେଲେ ଆମେ କାହାରନୁ ଆଶା ରଖମା ଦୋସ୍ତ? ଏନ୍ତା ଇଲିଗାଲ ଜିନିଷକେ ଯଦି ଆମର୍ ସାମ୍ବିଧାନିକ ମନ୍ତ୍ରୀ ଆସିକିରି ଉଦ୍ଘାଟନ କରବାର୍ ଲାଗି ନି ପଛଘୁଞ୍ଚା ଦେବେ, ହେଲେ ଆମେ କାହାର ଉପରେ ବିଶ୍ୱାସ ରଖମା ଦର୍ଶକ ବନ୍ଧୁ? କନଷ୍ଟିଟ୍ୟୁସନ ଉପରେ ଭରସା ଅଛେ ଦର୍ଶକ ବନ୍ଧୁ। ଆଉ କନଷ୍ଟିଟ୍ୟୁସନ, ସମ୍ବିଧାନ ଆମକେ ଅଧିକାର ଦଉଛେ କହେବାର ଅଧିକାର ସ୍ୱତନ୍ତ୍ର ଭାବରେ, ହେଥିର୍ ଲାଗି ମୁଇଁ କହୁଛେ, ଆପଣକେ ଜନଉଛେ। ମୁଇଁ ଜାନିଛେଁ କାହାକେ କିଛି ଫରକ ନି ପଡ଼େ ସୁନ୍ଦରଗଡ଼େ, ନା ଏମଏଲଏକେ ଫରକ ପଡ଼ସି, ନା ଏମପିକେ ଫରକ ପଡ଼ସି, ନା ଆମର୍ 19ଟା ୱାର୍ଡ ମେମ୍ବରକେ ଫରକ ପଡ଼ବା, ନା ଆମର୍ ସୁନ୍ଦରଗଡ଼ ଜିଲ୍ଲାର ସାତ ସାତଟା ଏମଏଲଏ ମାନକେ ଫରକ ପଡ଼ବା। ଗୁଟେ ଇଂଲିଶ ପେପରରେ ମୁଇଁ ଦେଖୁଥିଲି, ଚେୟାରମ୍ୟାନ୍ ମହୋଦୟା ସୁନ୍ଦରଗଡ଼ର ଡେଭଲପମେଣ୍ଟ ବିଷୟରେ ଗୁଟେ ତାଙ୍କର ବାର୍ତ୍ତା ଦେଇଛନ୍। ତାର ଆର ସାଇଡ୍ ଥି ଆମର୍ ଏମଏଲଏ ସଦର ସେ ବି ଗୁଟେ ବାର୍ତ୍ତା ଦେଇଛନ୍, ବହୁତ ବଢ଼ିଆ ଇଂଲିଶର ବାର୍ତ୍ତା, ଆପଣ ପଢ଼େ ପକାବେ। କିନ୍ତୁ ଭାବୁନ୍, ସୁନ୍ଦରଗଡ଼କେ ସୁନ୍ଦରଗଡ଼ କର୍ମୁ, ସୁନ୍ଦରଗଡ଼ କର୍ମୁ କହିକିରି କେଲେ ଇଲିଗାଲି ସୁନ୍ଦରଗଡ଼କେ ସୁନ୍ଦରଗଡ଼ କରବେ? ଇନେ ଏଖେନ୍ ବିଜେଡି ବିରୋଧୀ ଦଲ୍, ଫିର୍ ଭି ଇ ପ୍ରକାର ଜିନିଷଟାକେ ବିରୋଧ ନି କରବାର୍। ସ୍ୱାୟତ୍ତ ଶାସନ ଦିବସ ଥି ସୁନ୍ଦରଗଡ଼ ପୌରପାଳିକା ଏତ୍କି ସ୍ୱାୟତ୍ତ ହେଇଗଲା ଯେ ରେଭିନ୍ୟୁ ଜାଗାକେ କବଜା କରି ପକାବା। ଇଟା ଗୁଟେ ନଜିର ରହିଛେ ଦର୍ଶକ ବନ୍ଧୁ, ସୁନ୍ଦରଗଡ଼େ ମାନେ ସରକାରୀ ଜାଗାକେ ପୁଞ୍ଜିପତି ମାନେ କବଜା କରସନ୍ ବିଭିନ୍ନ ଉପାୟରେ। ଆଉ ପୌରପାଳିକା କାହାର କେନ୍ ପୁଞ୍ଜିପତି ବିଜେପିର ନେତାର କଥାରେ ଚଲୁଛେ, ଆପଣମାନେ ସମସ୍ତେ ଜାଣିଛନ୍। ଆଉ ସେ ହିଁ ତାର୍ ପଛେ ଅଛନ୍। ସେ ହିଁ ସୁନ୍ଦରଗଡ଼କେ ବରବାଦ କରବାର୍ ଲାଗି ପଛଘୁଞ୍ଚା ନି ଦେବା। କିନ୍ତୁ ଯେନ୍ 11-12ଟା ବିଜେଡିର ୱାର୍ଡ ମେମ୍ବର ଅଛନ୍, ସେମାନେ କାଁଜେ ଚୁପ୍ ଅଛନ୍? ସେଇ ପାଞ୍ଚଟା ଦୁକାନ ଲାଗି ତ। କଂଗ୍ରେସର ନେତାମାନେ ସୁନ୍ଦରଗଡ଼େ କାଁଜେ ଚୁପ୍ ଅଛନ୍? ବିରୋଧୀ ଦଲ୍ ଥି ଅଛନ୍। ଆଉ କାଏଲ୍ ତ ମୁଇଁ ବତେଇଦେଲି ଖୁଲାଖୁଲି ଭାବରେ, କାଁଜେ ଖୁଲାଖୁଲି ପ୍ରେସ୍ କନଫରେନ୍ସ କରିକିରି ତାର୍ ବିରୋଧ ନି କରବା ଯେ ଇଲିଗାଲ ଜିନିଷକେ କେନ୍ତା କେନ୍ଦ୍ରମନ୍ତ୍ରୀ ଉଦ୍ଘାଟନ କରବେ କହିକିରି। କିଛି ସ୍ୱାର୍ଥ ଅଛେ କାଏଁ ବିଜେଡି ଦଲ୍‌ର, କଂଗ୍ରେସ ଦଲ୍‌ର? ସମସ୍ତେ ଜାନିଛନ୍ ବିଜେଡି ବିଜେପି ମିଶିକିରି ମାନେ ଏଖେନ୍ ପୌରପାଳିକାରେ ଚଲଉଛନ୍ କହିକିରି। ଭଲ୍ ଆଏ ଚଲାବା, କିନ୍ତୁ ଇ ପ୍ରକାର ଇଲିଗାଲ କାମ କରବାର ଅଧିକାର କିଏ ଦେଲା? ଯଦି ରାଜସ୍ୱ ବିଭାଗ ଲିଜ୍ ଦେଇଛେ କି ଜମି ହସ୍ତାନ୍ତର କରିଛେ, ହେଲେ ତାର୍ ସବୁତ ଦେଖାଯାଉ ପ୍ରେସ୍ କନଫରେନ୍ସ ମାଧ୍ୟମରେ। ଫେର୍ କହେବି ଆଏଜ୍, ଚେୟାରମ୍ୟାନ୍ ମହୋଦୟ ତାଙ୍କର୍ ଘର୍ ପଛଆଡ଼େ ଯେନ୍ତା ବାମ୍ନୀବନ୍ଧ ଏରିଆ ଆବର୍ଜନା ହେଇକିରି ପଡ଼ିଛେ, ବର୍ଷେ ହେଇଗଲାନ, ତାକେ ସଫା କରି ନି ପାରବାର୍, ବରଷ ବରଷ ହେଇଗଲାନ। ମୂଲ୍ହୁନୁ ଦେଖୁଛନ୍ ସେ ଯେଭେନୁ ବିହା ହେଇକିରି ଆଏଲେ, କିନ୍ତୁ ସେଟା ସଫା କରି ନି ପାରବାର୍। ଯେନ୍ଟା କି ପୌରପାଳିକାର ମୁଖ୍ୟ କାମ ଆଏ ସଫା ସୁତରା ରଖବାର୍ ଅଞ୍ଚଳକେ। କିନ୍ତୁ ଇଟା କାହାର ଇଙ୍ଗିତରେ ପୌରପାଳିକା ଆଗେଇ ଆଇଛେ ଇ ପ୍ରକାର ସବୁଆଡ଼େ ମାର୍କେଟ କମ୍ପ୍ଲେକ୍ସ କରବାର୍? କାଁଜେ ଅମଲା ମାନେ ବିରୋଧ ନି କରବାର୍, ତାଙ୍କର୍ ଲାଗି କ୍ୱାର୍ଟର୍ସ ତିଆରି ନି ହେବାର୍ କହିକିରି? କାଁଜେ ଜିଲ୍ଲାପାଳ ସୁଓ ମୋଟୋ ପଦକ୍ଷେପ ଗ୍ରହଣ ନି କରବାର୍, ଅମଲା ମାନଙ୍କର୍ ଲାଗି ମାନେ ରାଜସ୍ୱ ଜାଗାରେ କ୍ୱାର୍ଟର୍ସ ସବୁ ତିଆରି କରିକେ, ରେସିଡେନ୍ସ କ୍ୱାର୍ଟର ସବୁ ଆଗରୁ ଯେନ୍ତା ଥିଲା? ଆଉ କାଁଜେ ମୌଖିକ ଭାବେ ହେଲେ ବି ପୌରପାଳିକାକେ ଜାଗା ଦିଆଯାଉଛି ଇଲିଗାଲ କନଷ୍ଟ୍ରକ୍ସନ କରିକେ ଯାଏ? ଆଗରୁ ତ ଥରେ ଇଲିଗାଲ କନଷ୍ଟ୍ରକ୍ସନ କରିଥିଲା ପୌରପାଳିକା ତାର ମନ ଇଚ୍ଛା, କିନ୍ତୁ ଏଖେନ୍ କୋଟିର କଥା ହେଇଗଲାନ। ଦର୍ଶକ ବନ୍ଧୁ, କେହି ବିରୋଧ କରୁନ୍ ନି କରୁନ୍, ମୁଇଁ କହିଲି ଯେନ୍ତା ସମ୍ବିଧାନ ଉପରେ ଆମର ଭରସା ଅଛି, ହେଲେ ନିଶ୍ଚିତ ଭାବରେ ଇଟା ଜନସ୍ୱାର୍ଥ ମାମଲା ହାଇକୋର୍ଟରେ କରାଯିବା ଯେ, ଆଉ ସେତେବେଲେ ଜିଲ୍ଲାପାଳ ବି ଉତ୍ତରଦାୟୀ ହେବେ, ସେତେବେଲେ ଚେୟାରମ୍ୟାନ୍ ମହୋଦୟ ବି ଉତ୍ତରଦାୟୀ ହେବେ, ଇଓ ମହୋଦୟ ବି ଉତ୍ତରଦାୟୀ ହେବେ, ତହସିଲଦାର ସଦର ବି ଉତ୍ତରଦାୟୀ ହେବେ, ଉପଜିଲ୍ଲାପାଳ ସଦର ବି ଉତ୍ତରଦାୟୀ ହେବେ ଯେ କେନ୍ତା ରାଜସ୍ୱ ଜାଗାକେ କେନ୍ ପ୍ରକ୍ରିୟାରେ ପୌରପାଳିକାକେ ହସ୍ତାନ୍ତର କରାଗଲା। ତାର୍ ଆଗରୁ ମୁଇଁ ନିଶ୍ଚିତ ଭାବରେ ଆରଟିଆଇ, ସୂଚନା ଅଧିକାର ଆପ୍ଲିକେସନ୍, ଦରଖାସ୍ତ ରେଡ଼ି କରି ସାରଲିନ। ଆଉ ସେଟା ଆଗାମୀ ଦିନ ଥି ମୁଇଁ ଫାଇଲ୍ କରବି ଯେ କେନ୍ ଅଧିକାର ବଳରେ ପୌରପାଳିକାକେ ଦିଆଯାଇଛେ। 29 ଅଗଷ୍ଟ, ମାନେ କାଲ୍ 29 ଅଗଷ୍ଟ ହେଲା, ଆଜ୍ 30 ହେ, କାଲ୍ 31 ହେ। 31 ତାରିଖ ଯଦି କାଲ୍ ଉଦ୍ଘାଟନ କରୁଛନ୍ ବେଲେ ଗୁଟେ ପ୍ରକାର ଇଟା ଏଷ୍ଟାବ୍ଲିଶ ହେଇଯିବା। ହେଲେ ଆମେ କ୍ୱେଶ୍ଚନ୍ କରିପାରମା, ହେଥିଲାଗି ମୁଇଁ ଟାକିଛେଁ, ଆରଟିଆଇ ମାଗମା ଯେ କେନ୍ତା ଜାଗା ଦେଲା ଆଉ କେନ୍ତା ଦିଆ ହେଇଛେ କି ନି, ତାର୍ ଟୋଟାଲ କାଗଜ ପତ୍ର ଆମେ ମାଗମା ଆଉ ସତ୍ କଥା ସମସ୍ତଙ୍କର ସାମ୍ନା ଥି ରଖମା। ଗୁଟେ ପ୍ରକାର ଏଷ୍ଟାବ୍ଲିଶ ହେଇଯାଇଛେ ଏଇ କାଗଜ ଜରିଆରେ ଯେ ସେନେ ଦୁକାନ ଘର କନଷ୍ଟ୍ରକ୍ସନ ହେବା କହିକିରି। ବାକି ଦେଖିକା ଯେ ରହେଲା ଦର୍ଶକ ବନ୍ଧୁ, କାଲ୍ ସୋ କଲ୍ଡ ଇଲିଗାଲ ଜାଗାରେ ମାର୍କେଟ କମ୍ପ୍ଲେକ୍ସର ଶୁଭ, ମାନେ ଶୁଭ ଦଉଛନ୍ କାଁ, ଭୂମି ପୂଜନ କରବାର୍ ଲାଗି ଶୁଭ ଦଉଛନ୍ କାଁ ମାନ୍ୟବର କେନ୍ଦ୍ରମନ୍ତ୍ରୀ ଜୁଏଲ ଓରାମ, ଯିଏ କି ଆମର୍ ଏମପି, ସାଂସଦ ବି ଆନ୍। ଦର୍ଶକ ବନ୍ଧୁ, ଆଜ୍ ଏତ୍କି କହେବି। ଯଦି ଭିଡ଼ିଓ ଭଲ୍ ଲାଗୁଛେ, ଯଦି ଆପଣ ଚାହୁଁଛନ୍ ଯେ ସତ୍ କଥା ସାମ୍ନା ଥି ଆସୁ, ମତେ ସପୋର୍ଟ କରୁନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ଆଉ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଆଉ ଫେସବୁକ୍ ଭିଡ଼ିଓର ଲିଙ୍କ୍ ସବୁ ଅଛେ, ସେ ଲିଙ୍କ୍ ହ୍ୱାଟ୍ସଆପ୍ ମାଧ୍ୟମରେ ଆପଣ ଚିହ୍ନା ପରିଚିତ ଲୋକମାନକେ ପଠାଉନ୍। ଆଉ ଯଦି ମତେ ଆହୁରି ସପୋର୍ଟ କରିକେ ଚାହୁଁଛନ୍, ହେଲେ ଯେନ୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଆଉ ଦୁସରା ଲୋକକେ ବି ସବସ୍କ୍ରାଇବ୍ କରିକେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।